ହାଇ ଫ୍ରେଣ୍ଡସ୍, ଜୁହାର, good morning, welcome back to my channel Rubia Sambalpuri vlog. Friend, ଆଶା କରୁଛେ ସମସ୍ତେ ବହୁତ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁ। ଆଉ ଆଜିର ଗୋଟେ ନୂଆ ଭ୍ଲଗ୍‌କେ ଆପଣମାନକେ ସମସ୍ତଙ୍କୁ ୱେଲକମ୍ ଜଣାଉଛେ। ତ ଫ୍ରେଣ୍ଡସ୍, ଆଜି ତ ବୁଧବାର, କାଲି ଗୁରୁବାର ଅଛି। ଆଉ ଆଜି ସମକର ଘରେ କାମ ଧାମ ବହୁତ ଲାଗିଥିସି ନ। ତ ଫ୍ରେଣ୍ଡସ୍, ଆଜି କାଣା କାଣା ହଉଛେ ଆମର ଘରେ ଯେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି, କାଣା କାଣା ହେବା ଯେ, ଆଉ କେନ୍ତା କି ପୂଜାର ତିଆରି କରମି, କାଣା କାଣା ସବୁ ଏନ୍ତା ଯାହା ବି ହେବା ସବୁ ଆପଣଙ୍କ ସାଙ୍ଗେ ସେୟାର କରମି। ଆଉ ଫ୍ରେଣ୍ଡ, ଆଜି ନିକେ ମୁଇଁ ବନାମି ଗୁଟେ, ବେଲେ ଧନିଆ ପତର ଇହାଦେ ବହୁତ ଶସ୍ତାରେ ମିଲୁଛେ, ବହୁତ ପୁରା 10 ଟଙ୍କାକେ କେତେ କେତେ ଦଉଛନ୍। ବାକି ସେଟାର ଗୁଟେ ରେସିପି ଆପଣମାନକେ ଦେଖାମି, ଆପଣମାନେ ଦେଖିବେ ଆଉ ଏନ୍ତାକି ବନେଇକି ଖାଇବେ, ବହୁତ ଟେଷ୍ଟି ଲାଗ୍ସି। ତ ଫ୍ରେଣ୍ଡସ୍, ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭ୍ଲଗ୍‌ଟା। ଆଉ ବାବୁ ନିକେ ସ୍କୁଲ ଯାଇଛେ, ଆଜ୍ଞା ଗାଧି ଯାଇଛନ୍ ଇହାଦେ। ଆଉ ତାପରେ ମା ବାପା ସମସ୍ତେ ଖାଇ ଖୁଆ କରି ଅଛନ୍। ଆଉ ମୁଁ ବି ରନ୍ଧାବଢ଼ା ପ୍ରାୟ ସବୁ ସରିଗଲାନ। ତ ଫ୍ରେଣ୍ଡସ୍, ଏଟା ହଉଛେ ଧନିଆ ପତର, ଯେନ୍ଟାକି ପତର ପତର କରି ବାଛି ଦମା ଆଉ ଏଟାକେ ଆମେ ରାନ୍ଧମା। ତ ଦେଖୁନ୍, ଏଟା ଧନିଆ ପତର ଏତ୍କି ଆଉ ଗୁଟେ ବାଇଗନ୍ ଯେନ୍ଟାକି କାଟିକି ଏଡ୍ କରିଦେଇଛୁଁ। ଆଉ ଏଟା ହଉଛେ 10 ଟଙ୍କା ଧନିଆ ପତର, ଏବେ ନିକେ ବହୁତଟେ ମିଲୁଛେ ପୁରା, ସେଥିର୍ଲାଗି ଶାଗ୍ ରାନ୍ଧବାର୍ ଲାଗି ଭାବଲୁ। ଆଉ ଏଟା ନିକେ ମୁଇଁ ଧୁଇ ଦଉଛେଁ ଭଲ୍ କରି ତିନ୍ ଚାର୍ ଥର୍। ଆଉ ତାର୍ପରେ ରାନ୍ଧମା କେନ୍ତା କରି ଯେ ଆପଣମାନକେ ସେୟାର କରମି। ଆଉ ଏଟା ନିକେ ବହୁତ ବଢ଼ିଆ ଲାଗ୍ସି, ବେଲେ ନିକେ ବହୁତ ଟେଷ୍ଟି ଲାଗ୍ସି ଏ ଶାଗଟା। ତ ସେଥିଲାଗି ଭାବଲି ଆପଣମାନଙ୍କ ସାଙ୍ଗେ ବି ସେୟାର କରିଦେସି। ଇହାଦେ ତ ସବୁନେ ଏକା ଶସ୍ତା ହେଇଥିବା ଧନିଆ ପତର, ତ ସମସ୍ତେ ରାନ୍ଧିକି ଖାଇବେ ଆଉ ତାର୍ ଟେଷ୍ଟଟା ଜାନିପାରିବେ। ତ ଫ୍ରେଣ୍ଡସ୍, ଦେଖୁନ୍, ଧୁଇକି ରଖିଦେଇଛେଁ। ଆଉ ଏଥିରେ କାଣା କାଣା ଲାଗ୍ବା ଯେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ପହେଲା କଢ଼େଇ ଗରମ କରିକି ଆମେ ତେଲ୍ ଦେଇଦେମା ଗୁଟେ ଚାମଚ। ତାପରେ ଏଥିରେ ଲାଗ୍ବା ଦେଖୁନ୍ ବଡ଼ି, ସୁରସୋ ଲାଗ୍ବା ଟିକେ, ଯେନ୍ଟାକି ନାଇଁ ଦେଖି, ମିର୍ଚା ଗୁଟେ ଆଉ ପାତଲଘଣ୍ଟା ଆଉ ଯେନ୍ଟାକି ଆମର ଧନିଆ ପତର ଆଉ ବାଇଗନ୍। ତ ପହେଲା ତେଲ୍ ସୁରସୋ ଦେଇକିରି ମିର୍ଚା ଦେଇଦେମା, ତାପରେ ବଡ଼ିକେ ଭାଜିଦେମା ଆଉ ବଡ଼ି ଅଲଗେଇଦେମା। ଆଉ ତାପରେ ଆମେ ଏଥିରେ ଏଡ୍ କର୍ମା ଧନିଆ ପତର ଆର୍ ବାଇଗନ୍ ଯେନ୍ ଧୁଇକି ରଖିଥିମା, ସେଟାକେ ଏଡ୍ କରିଦେମା। ତାପରେ ନୁନ୍ ଦେଇଦେମା। ଦେଖୁନ୍, କମିଗଲାନ ଏତେ ପୁରା। ଆଉ ଏଥିରେ ପାତଲଘଣ୍ଟା ଆମେ ଦୁଇଟା ଏଡ୍ କରିଦେମା ଆଉ ଏଟାକେ ଢାପିଦେମା। ଆଉ ଫ୍ରେଣ୍ଡ, ଦେଖୁନ୍, ଏଟା ପୁରା ସିଝିଗଲାନ ପାତଲଘଣ୍ଟା ବି। ଆଉ ପାତଲଘଣ୍ଟା ସିଝିଗଲା ପରେ ଏଟାକେ ବିଲେଇ ଦେଇକିରି ପାତଲଘଣ୍ଟାକେ ଏଥିରେ ଆମେ ବଡ଼ିକେ ଏଡ୍ କରିଦେମା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଯେ ଆମର ଧନିଆ ପତର, ବଡ଼ି, ବାଇଗନ୍ ଶାଗ, ଆଉ କେତେ ଟେଷ୍ଟି ଯେନ୍ତା ଦିଶୁଛେ ନିକେ ପୁରା ହେନ୍ତା ଟେଷ୍ଟି ବି ଲାଗ୍ସି। ତ ଆଜିର ଆମର ଜଲଖିଆ କାଣା ଆନିଛୁ ଦେଖୁନ୍, ଏଟା ହଉଛେ ସିଙ୍ଗଡ଼ା। ଆଜି ଯେନ୍ଟାକି ଘିନିକି ଆନିଛୁ ବେଲେ ବାବୁର ବର୍ଥଡେ କାଲି ଥିଲା ଘିନି, ବେଲେ କାଲି ମଙ୍ଗଳବାର ଥିଲା, ତ ସେଥିଲାଗି ନାଇଁ ଆନିନ, ଆଉ ଆଜି ଏଟା ଆନିଛୁ। ଆଉ ଫ୍ରେଣ୍ଡସ୍, ରନ୍ଧାବଢ଼ା ବେଲେ ନିକେ ହେନ୍ତା ଅଧା ସରିଛେ, ଆଉ ତାପରେ ଏଇଟା ଆମେ ଖାଇ ଦଉଛୁଁ, ତାପରେ ଖାଇ ସାରିଲା ପରେ ବାକିଟା କର୍ମୁ। ଆଉ ଆଜି ତ ବହୁତ୍ ହି କାମ୍ ଅଛି ବେଲେ ପୁରା ବୁଧବାର ଆଜି, ତ ମୁଁ ଗୁରୁବାରର ପୁରା ସବୁ ତିଆରି କରବାର ଅଛି। ଆଉ ଆଜି ଝୁଣ୍ଟି ବି ଦେବାର ଅଛି। ତ ଦେଖୁନ୍, ଆପଣମାନକେ ଦେଖଉଛେ। ହେନ୍ତା କେଁ? ଆମେ ଘରେ ଚାର୍ଜରେ ବସେଇ ଦେଇଛି। ଏ ଭିଡ଼ିଓରେ ନିକେ ଯେତ୍କି ବି ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ଆଉ ବାକିଟା ଫେର୍ ଗୁରୁବାର ଦିନଟା ଆପଣମାନେ ଦେଖବାର୍ ଲାଗି ପାଇବେ ନେକ୍ସଟ ଦିନ। ତ ଏଇଟା ମୁଇଁ ଖାଇ ଦଉଥିଲି। ଆଉ ଫ୍ରେଣ୍ଡସ୍, ତ ଆପଣମାନଙ୍କ ସାଙ୍ଗେ ଫେର୍ ମୁଇଁ କଥା ହଉଛେଁ, ଦେଖଉଛେଁ ଆଗକେ। ଆଉ ଯେ ଫ୍ରେଣ୍ଡ, ବର୍ଷା ତ ବହୁତ ହଉଥିଲା ସକାଲୁ ଏକା, ଆଉ ସେଥିଲାଗି ଆମର୍ ସାନ ବାବୁ ନାଇଁ ଯାଇ ସ୍କୁଲ ଆଜି। ଆଉ ଏଇଟା ସମସ୍ତେ ବସିକିରି ଖାଉଥିଲୁ, ମୁଇଁ, ବାବୁ ବି। ଆଉ ଫ୍ରେଣ୍ଡ, ଖାଇ ଖୁଆ ସାରିଲୁ, ଆଉ ତାରପରେ ନିକେ ସାଡ଼େ ମୁଇଁ ଭାତ ବସେଇ ଦେଇଛେଁ, ଆଉ ବାକି ହେନ୍ତା ରନ୍ଧାବଢ଼ା ସରିଲାନ। ଆଉ ଖାଲି ଶାଗ ରାନ୍ଧବାର୍ ଅଛେ, ଯେନ୍ଟାକି ପଛେ ରନ୍ଧା ହେବା, ଆଉ ଗୁଟେ ଶାଗ, ବୋଇଲେ ଭାଜି ଶାଗ। ଆଉ ଏଇଟା ନିକେ ମୁଇଁ ଖଟଲି ଆନିକିରି ସବୁ ଏଟା ଇନେ ସଫା କରିଦଉଥିଲି। ବେଲେ ଇଆଡ଼େ ନିକେ ୱାସିଂ ମେସିନ୍ରେ ଯେନ୍ ଆଏସି ପାଣି ଯାଏସି, ସେଟା ଡାଇରେକ୍ଟ ଉପରେ ଯାଏସି, ତ ସେଥିଲାଗି ଡାଇରେକ୍ଟ ପାଣିରେ ଏଇଟା ସବୁ ମୁଇଁ ସର୍ଫ ଦେଇକି ମାଜି ଦେସି ବେଲେ ସର୍ଫ ଟିକେ ଦେଇକିରି ତାପରେ ତେତେଲ୍ କି ପିତାମ୍ବରୀ ଯେନ୍ଟା ଦେଲେ ବି ଚଲସି, ବାକି ପିତାମ୍ବରୀ ନାଇନ କିନି, ତ ସେଥିର୍ଲାଗି ତେତେଲ୍ ଟିକେ ଆନିଛେ, ତେତେଲ୍ର ପେଷ୍ଟ। ଆଉ ଏଇଟା ମୁଇଁ ମାଜି ଦଉଛେ। ଦେଖୁନ୍, ମହାପ୍ରଭୁଙ୍କରଟା ପୁରା ସବୁ, ଆଉ ମହାପ୍ରଭୁଟା ଦେଖୁନ୍ ସାରିଲିନ, ପୁରା ଚକଚକ୍ ହେଇଗଲା ଖଟଲି ମାନେ ଯେନ୍ତି ମାଜିଦେଲି। ଏନ୍ତା କରବେ ବେଲେ ନିକେ ପୁରା ଚକଚକି ଯାଏସି। ପହଲା ସର୍ଫରେ ଗୁଟେ ଯେନ୍ ବ୍ରସ୍ ଯେନ୍ଟା କି ଆମେ ଖରିକିନା ମାଜସୁଁ ନିକେ, ହେନ୍ତେ ରେତି ଦେବେ ଆଉ ତାପରେ ଧୁଇଦେବେ। ଆଉ ତାପରେ ଫେର୍ ସେଥିରେ ତେତେଲ୍ ପେଷ୍ଟ ହଉ କି ଯାଣା ବି ହେନ୍ତା ଖଟା ଜିନିଷ୍ ଟିକେ, ପିତାମ୍ବରୀ ହେଲେ ତ ଆହୁରି ଭଲ୍। ତ ତେତେଲ୍ ପେଷ୍ଟ ଟିକେ ବି ଯଦି ଦେଇଦେବେ, ରେତି ଦେବେ ବେଲେ ପୁରା ସଫା ହେଇଯାଏସି ଆଉ ପୁରା ଚକଚକି ଯାଏସି। ତ ସେଟା ମୁଇଁ ମାଜି ସାରିଲିନ ଦେଖୁନ୍, ଆଉ ତାପରେ ଖଟଲିକେ ଏଇଟା ମାଜି ଦଉଥିଲି। ତ ଫ୍ରେଣ୍ଡ, ସରିଗଲା ଖଟଲି ମାନ ସବୁ ସଫା କରବାର୍। ତାପରେ ଏଇଟା ମହାପ୍ରଭୁଙ୍କର କପଡ଼ାକେ କାଚି ଦଉଥିଲି। ଆଉ ଏଇଟା ମୁଇଁ ଶୁଖେଇ ଦେସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, ଆଗକେ କାଣା ହଉଛେ ଦେଖଉଛେଁ। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ମହାପ୍ରଭୁଙ୍କର କପଡ଼ା ପୁରା ଛୋଟ ଛୋଟ କିନି, ତ ସେଟା ଶୁଖାଲା ବେଲକେ ବହୁତ ମଜା ଲାଗ୍ସି, ବେଲେ ପୁରା ଗଠାବାର୍କେ ନ ପଡ଼୍ସି, ନାହେଲେ ଉଡ଼ି ଯାଏସି। ଆଉ ମୁଇଁ ନିକେ ଘରର୍ ବେଲେ ଆମେ ପିନ୍ଧଲା କପଡ଼ା ବି ନା କାଚବାର୍ ତାଲ୍, ତ ସେଟା ବି କାଚ୍ମି ଏଇଟା ଶୁଖେଇ ସାରିଲା ପରେ। ଆଉ ଇଆଡ଼େ ଦେଖୁନ୍, ଛୁଆମାନେ ଖେଲୁଛନ୍ ଦୁଇଟା। ଆଜି ସ୍କୁଲ ନାଇଁ ଯେ ବର୍ଷାର ଲାଗି। कहीं जाता हो रे? ବାବୁ ମାନେ ଖେଲୁଛନ୍ ଆଉ ମୁଇଁ କପଡ଼ା ଟିକେ ଶୁଖେଇ ଦେସି, ଫେର୍ ଆପଣଙ୍କ ସହ କଥା ହଉଛେ। ତ ଫ୍ରେଣ୍ଡ, ମୁଇଁ ସବୁ କପଡ଼ାକେ ଇଟା ଶୁଖେଇ ଦେସି। ଆଉ ନିକେ ଆଜି ଆମେ କାଣା କାଣା ରାନ୍ଧିଛୁଁ, ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ। ଏଟା ହଉଛେ ଦାଲି, ଯେନ୍ଟା କି ରାହାଡ଼ ଦାଏଲ୍, ଆଉ ଏଟା ଆଲୁ ଭଜା, ଲେସୁନ୍, ମିର୍ଚା ସବୁ ଦେଇକି ବାଟିକିରି ହେଟା ଭାଜିଛୁଁ, ଆଉ ଧନିଆ ପତର୍ ଶାଗ୍, ଆଉ ଏଟା ହଉଛେ ଭାଜି ଶାଗ୍, ଲାଲ୍ ଭାଜି ଆଉ ଭାତ, ଆର୍ ଦହି ଦୁହାରେ ଖାଏମୁ। ତ ଫ୍ରେଣ୍ଡସ୍, ଆଜିର୍ କାମ୍ ତ କେତେବେଲେ ବି ନାଇଁ ସରେ, ଯେତେ କରୁଥିଲେ ବି ଆଉ ଟିକେ ଟିକେ ବାହାରୁଥିସି ନ। ଆଉ ଫ୍ରେଣ୍ଡ, ବାକି ଜାଣା ବି ହେବା, ମୁଇଁ ଆଜି ଆଉ ସୁଟିଂ ନା କରେନ ଆଜି, ତ ଡାଇରେକ୍ଟ ମୁଇଁ ଆପଣମାନକେ ଫେର୍ ଗୁରୁବାର ଦିନଟା ଦେଖାମି। ତ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ମୁଇଁ ଏତ୍କିରେ ରଖୁଛେଁ। ଆଉ ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟ କରବେ, ଯଦି ଭଲ୍ ଲାଗଲା ଲାଇକ୍ ସେୟାର କରବେ, ଯେନ୍ମାନେ ଚ୍ୟାନେଲ୍ରେ ନ୍ୟୁ ଅଛନ୍ ସବସ୍କ୍ରାଇବ୍ କରବେ। ତ ମୁଇଁ ରହୁଛେଁ, ନମସ୍କାର, ବାଏ ବାଏ।